ଦର୍ଶକ ବନ୍ଧୁ, ଝକାଝକ୍ ଶ୍ରାବଣ ମାସେ ଚାଷ୍‌ର କବାର୍ ସମିଆକେ ବଲଦର୍ ଗୁଡ଼େ ଯଦି ନଙ୍ଗଲ ବାଜିଗଲା ଆର୍ ବଲଦ୍ ନେଇ ଚଲଲା ବୋଇଲେ ଚାଷ୍‌ର ସବୁନୁ ଗୁଟେ ବଡ଼ ଅସୁବିଧା କି ଶ୍ରାବଣ ମାସେ ଘରେ କିଏ ଗୁଟେ ମେଡିକାଲ ଉପରେ ଭର୍ତ୍ତି ହେଲା କି ଘରେ କିଏ ଗୁଟେ ଯଦି ଖରାପ ହେଇଗଲା ବୋଇଲେ ସେ ସମିଆକେ ଚାଷୀ ନିହାତି ହିସାବରେ ପଛେ ପଡ଼ିଯାଏସି, ପଛକେ ଚାଷ୍ ଘୁଚି ଯାଏସି। ତାର୍ ବାହାରେ ପ୍ରାକୃତିକ ବିପଦକେ ଚାଷ୍‌ରେ କେବେ ଏଡ଼େଇ ଦେଇ ନେଇ ହୁଏ। ସେ ହିସାବରେ ଯଦି ଆମେ ଦେଖୁଛୁଁ ବୋଇଲେ ସବେ ଲୋକ୍ ଚାଷ୍ ଥି ପହ୍ଲା ପୁହ୍ଲି ରୁଆ ସାଇଲା ବେଲକେ ଆପଣଙ୍କର ପହ୍ଲା ଟିକେ ଟିକେ ହଉଥିବା କି ବର୍ଷାରେ ପାଣିରେ ବୁଡ଼ିକିରି ସବୁ ପହ୍ଲା ନଷ୍ଟ ହେଇଗଲା, ଫେର୍ ବି ଆପଣ ଚାଷ୍‌ରେ ପଛକେ ଘୁଚି ଯିବେ। ଇ ସବୁ ବିପଦ ଯେତେବେଲକେ ଚାଷ୍ କବାରେ ଆସୁଛେ, ସେ ସମିଆକେ ଆମେ କେନ୍ ଆୟ ଉପେ କର୍ମା, କେନ୍ ବୁଦ୍ଧି କର୍ମା ବୋଇଲେ ଚାଷ୍‌ର ଟାଇମ୍ ଲାଇନ୍‌କେ ଠିକ୍ ହିସାବରେ ଆମେ ଧରି ପାର୍ମା? ଆଜିର ଭିଡିଓରେ କମ୍ପ୍ଲିଟ୍ ଜାନ୍ମା। ଇ ହାଲେ ହାଲେ ଲଗାତାର ବର୍ଷାରେ ବହୁତ ଜାଗାରେ ପହ୍ଲା ସବୁ ନଷ୍ଟ ହେଇଛେ। କେନ୍ତା ନଷ୍ଟ ହେଇଛେ? ପାଣିରେ ବୁଡ଼ିକିରି ପହ୍ଲା 4-5 ଦିନ ସବୁ ରହିଗଲା। ସେ ଜାଗାରେ ଚାଷୀ ଯେତେବେଲେ ଖେତ୍କେ ଯାଇକିରି ଦେଖୁଛନ୍, ପହ୍ଲା ସବୁ ପୁରା ହଲଦିଆ ହେଇଯାଇଛେ, ଗେଙ୍ଗଲ ପଡ଼ିଯାଇଛେ, ପୁରା ଶୁଇ ପଡ଼ିଛେ, ମାଟିଆ ହେଇଯାଇଛେ, କଅଁରିଆ ହେଇଯାଇଛେ। ଇ ଜାଗାରେ ଆପଣ କାଣା କାଣା କରବେ, କେନ୍ ଆୟ ଉପେ କଲେ ତାହାକେ ଆମେ ସଲକେଇ ପାର୍ମା କାଏଁ, କେନ୍ ପରିସ୍ଥିତିରେ ଇଟାକେ ଆମେ କେନ୍ସି ହିସାବରେ ବ୍ୟବହାର ଉପଯୋଗୀ ନୁହେଁସେ ବୋଲିକିରି କହେମା, ପୁରା ଡିଟେଲ୍ ଟିକେ ଜାନୁନ୍। ପହଲା କଥା ହଉଛେ, ଆପଣ ଘାରିକେ ନିରୀକ୍ଷଣ କରୁନ୍। ପାଏନ୍ ଯଦି ଅଛେ, ପୁରା ପାଣି କାଟି ଦେବାର ବ୍ୟବସ୍ଥା କରୁନ୍, ଯେନ୍ତା ହି ପବନ ଚାଲ୍ ଚୋଲ୍ ବୁନ୍ ତଲ୍ ତକ୍ ହେଇପାରବା। ଆପଣ ଉଦା ଦିନେ 2 ଦିନ ରଖୁନ୍। ଯଦି ପୁରା ଉଦା ଅଛେ, ତାର୍ ପଛେ ଯାଇକିରି ପାଏନ୍ ଲଗାବେ। ଇଟା ହଉଛେ 1 ନମ୍ବର କାମ, ଇଟାକେ ନିହାତି କରୁନ୍। ଯେନ୍ ଜାଗାରେ ପହ୍ଲାକେ ନିରୀକ୍ଷଣ କରୁ, ପୁରା ପୁରି ପଡ଼ି ଯାଇଛେ ଆର୍ ସଢ଼ି ଯାଇଛେ କାଁ। ଇ ଯେନ୍ ସଢ଼ଲା ପହ୍ଲାକେ ଆମେ କେନ୍ତା କରି ଇଟାକେ ଜାନ୍ମା ଯେ ଠିକ୍ ଅଛେ, ଚଲବା କି ନାଇଁ? ଇଥିର୍ ଲାଗି ଆପଣ ପହଲା ପହ୍ଲାକେ ଧରି ଦେଖବେ। ଧରି ଦେଲେ ଯଦି ଟିକେ ଛିଁ ଦେଲେ ଘିଚି ହେଇ ଆସୁଛେ, ଆପଣ ସେ ପହ୍ଲାକେ ବଞ୍ଚାବାରଟା ମାନେ କେତନେ କେତେ କଷ୍ଟକର ହେଇଯିବା। ସେଥିର୍ ଲାଗି ଆମେ ସେ ପହ୍ଲାକେ ଆଶା ନେଇ କରବାରଟା ଭଲ୍ ହେବା। ଆର୍ ଗୁଟେ ଜିନିଷ୍ ଇ ଜାଗାରେ ଲକ୍ଷ୍ୟ କରବେ, ପ୍ରତ୍ୟେକ ଗଛର୍ ଚେର୍‌କେ ଦେଖବେ। ଯଦି ଯେନ୍ ଗଛ୍ ଠିକ୍ ଟିକେ ଷ୍ଟ୍ରଙ୍ଗ ଅଛେ କିମ୍ବା ଖାଲି ପଡ଼ି ଯାଇଛେ, ଘିଚିକିରି ଦେଖୁନ୍। ଯଦି ଚେର୍ ଥି ନୂଆ ଚେର୍, ଚେର୍ ଷ୍ଟ୍ରଙ୍ଗ ଅଛେ, ଗନ୍ଧବାର୍ ନେ, ବାସ୍ନା ନେ ହେବାର୍, ଚେର୍ ଠିକ୍ ଅଛେ, ପତର୍ ଉପରକେ ସାମାନ୍ୟ ମାଟିଆ ଅଛେ, ଆର୍ ଯଦି ଗଛ୍ ଟିକେ ଶାଗୁଆ ଦିଶୁଛେ ବଏଲେ ଇଟା ଚଲି ପାରବା। ତାର୍ ବାହାରେ ଯେନ୍ ଜାଗାରେ ଆପଣ ଦେଖୁଛନ୍ ଯେ ପୁରା ଗଛ୍ ସବୁ ପଡ଼ି ଯାଇଛେ ଆର୍ କଅଁରେଇ ଯାଇଛେ, ଯଦି ବୁନ୍ଦ ଭଲ୍ ଅଛେ, ନେଇ ସଢ଼ି, ଇ ଜାଗାରେ ଆପଣ କାଣା କରିପାରବେ? ହାତେ ସବୁ ଗଛ୍‌କେ ଟିକେ ଠିଆ କଲା ଭଲିଆ କରିପାରବେ। ବାଡ଼ି ଗୁଟେ ଧରିକିରି ପୁରା ସବୁ ଆଡ଼କେ ଠିଆ କରବେ ବଏଲେ କେତନେ କେତେ ବଢ଼ିଆ ହେଇପାରବା। ଦିନେ 2 ଦିନ ଖରା କରି ପାଉ, ତାର୍ ପରେ ଏଥର ଆପଣ କାଣା କରବେ? ଯଦି ସଢ଼ା ବାଗିର୍ ହେଇଛେ ବଏଲେ ଆପଣ ମାନକୋଜେବ୍ ଗୁଟେ ଡ୍ରମ୍‌ରେ 10 ଗ୍ରାମ ହିସାବେ ଆପଣ ଦେଇପାରବେ କି ଲେଭେଲ୍ ଦେଖିକିରି ଆପଣ କେତେ ଦେବାର କଥା ଗୁଟେ ଡ୍ରମ୍‌ରେ ସେ ହିସାବରେ ଦେଇପାରବେ। ନାଇଁ ହେଲେ କପର ଅକ୍ସିକ୍ଲୋରାଇଡ୍‌କେ ବି ଆପଣ ଗୁଟେ ଫଙ୍ଗିସାଇଡ୍ ଦେଇପାରବେ। ତାର୍ ବାହାରେ ଆପଣ ସାଧା ପାଣି ବି ଥରେ ସ୍ପ୍ରେ କରିଦେଲେ ଧୁଇ ହେଇଯିବା। ଯଦି କାଦର ଲାଗିଥିବା, କମ୍ପୁ ଲାଗିଥିବା ବଏଲେ ଧୁଇ ହେଇଯିବା। ଇଟା ବି ଆପଣ କରିପାରବେ। ଫେର୍ ଗା ସେଟାକେ ଆମେ ସଲକେଇ ପାରମା। NPK 19-19-19 ହଉ, ଇଟା ହଉଛେ ଭିଟାମିନ୍ ତିନିଟା ଯଦି ଥରେ ଦେଇଦେମା ବଏଲେ କେତେ କେତେ ବଢ଼ିଆ ହେବା। ତାର୍ ବାହାରେ ବି ଯଦି ଇଟା ବି ଆପଣ ନେଇ ପାଉଛନ୍, ଗୁଟେ ଡ୍ରମ୍‌ରେ 10 ଗ୍ରାମ ହିସାବେ ଆପଣ ୟୁରିଆ ସାର୍‌କେ ସାଦା ହଲକା ହିସାବରେ ଘାଏ ସ୍ପ୍ରେ କରିଦେବେ ବଏଲେ ବି ପହ୍ଲା ଫେର୍ ଗା ଆଗକେ ବଢ଼ି ପାରବା ଆର୍ ଭଲ୍ ହେଇପାରବା। କହେସନ୍ ଯେ ପହ୍ଲା ବରକସ୍ କି ପିଲା ବରକସ୍, ଭଲ୍ ପହ୍ଲାଟେ ରୁଇମା ବଏଲେ ଯାଇକିରି ଭଲ୍ ହେଇପାରବା। ଆପଣ ପହ୍ଲାକେ ଆକଳନ କରୁନ୍ ଯେ ଇଟା ଚଲି ପାରବା କି ନାଇଁ, କେତନେ କେତେ ନଷ୍ଟ ହେଇଛେ, ନୂଆ ପହ୍ଲାର ବ୍ୟବସ୍ଥା କରୁନ୍, ଦରକାର ହେଲେ ପକଉନ୍ ପଛେ ଲେଟ୍ ରହିଯିବାର୍ ଠାନୁ। କିନ୍ତୁ ଯଦି ଯେନ୍ ପହ୍ଲା ଷ୍ଟ୍ରଙ୍ଗ ଅଛେ, ସେଟାକେ ନେଇକିରି ଲଗାବାରଟା କେତନେ କେତେ ବଢ଼ିଆ। ଇଥିର୍ ଲାଗି 4-5 ଦିନ ଅପେକ୍ଷା କରୁନ୍, ଦରକାର ପଡ଼ଲେ ଆପଣ 7-8 ଦିନ ତକ୍ ବି ଅପେକ୍ଷା କରୁନ୍। ପହ୍ଲା ଯେ ପର୍ଯ୍ୟନ୍ତ ଠିକ୍ ଜି ନାଇଁ ଯିବା, ଭଲ୍ ନାଇଁ ହେଇଯିବା, ସେତ୍କି ବେଲ୍ ତକ୍ ନାଇଁ ଲଗାଉନ୍। ଇ ସମିଆରେ ଇ କବାର୍ ମାନେ କେତନେ କେତେ ଇମ୍ପୋର୍ଟାଣ୍ଟ। ଯଦି ଆପଣ ପହ୍ଲା ଘାରିକେ ଦେଖୁଛନ୍ ଯେ କିଛି ଯଦି ଅସୁବିଧା ହେଇଛେ ବଏଲେ ନିହାତି ଧ୍ୟାନ ଦଉନ୍ ଆର୍ ଆଗକେ ଫେର୍ ଗା ଟାଇମ୍ ଲାଇନ୍‌ରେ ଆପଣ ଉତରୁନ୍।